ତ ଆମେ ସବୁ ଲୋକ୍ ନୂଆ ନୂଆ ବ୍ଲାଉଜ୍ ମାନେ ପିନ୍ଧିନୁ ଦେଖ। ଦେଖ, ଭାତ୍ ସାଙ୍ଗେ ଚେର୍ ଶାଗ୍, ତାର୍ ସାଙ୍ଗେ ଅଛେ ମୋଟା ଆଲୁ ବାଇଗଣର ତରକାରୀ ଆରୁ ନାନା। ଦେଖ, ଦେଖ, ଆମ କଲୋନୀକେ ଆସଲା ପରେ ନିକେ ଆମ ଘର ଭିତରେ ଗୋଟେ ସମ୍ପତ୍ତି ବାହାରିଛେ କେବଳଟା ଯେ ହେଲା। ଇଟା କଲା ନାଇଁ ହୁଏ ନା ବୋଲେ ଘଷି ଦେଇଛନ୍ ତାକର କଲା କଲେଇ ନା ସବୁ। ତ ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍କାର ସବୁ। ଜୟ ମା ମାଣିକେଶ୍ୱରୀ। ନାଁରେ ଗୋଟେ ଥର ସବସ୍କ୍ରାଇବ କର୍ମା ବଢ଼ିଆ କରି ପୁରା। ଆରୁ କେନ୍ତା କେନ୍ତା ଅଛ ସବୁ? ଆମେ ତ ଭଲସେ ଅଛୁଁ। ଟିକେ କମେଣ୍ଟ କର, ଲେଖିକରି ଜଣାବ କେନ୍ତା ଅଛ ଯେ ହେଲା। ତ ଫିଲହାଲ ଆସି ଯାଇଛୁଁ ଆମେ କାମ ସାଇଟ୍ ଉପରକେ। ଗୋଟେ ନୂଆ ବିଲ୍ଡିଂ ଆଜି ଷ୍ଟାର୍ଟ ହଉଛେ କାମ, ରୁମ୍ ବେଲେ ବିଲ୍ଡିଂ ନମ୍ବର 78, 78। ତ ଏଇଟା ଷ୍ଟାର୍ଟ କରମୁ ଆମେ। ତ ଆସି ଯାଇଛୁଁ କାମ ସାଇଟ୍ ଉପରକେ, ସବୁ କେନ୍ତା କେନ୍ତା କାମ କବାର ହେବା କାଣା ଦେଖାମି ହେଲା। ତ ଭିଡିଓକେ ଲାଷ୍ଟ ତକ ଦେଖମା। ଆର୍ ଇଆଡ଼କେ ଚାଲିଛେ ସଫା ସୁତର କରବା ନାଇଁ, ଇନେ ଲାଗିଛନ୍ ସବୁ ଲୋକ୍। ଇ ଉପରଟା ସବୁ ପାରାପିଟ ଇଟା ସଫା ହେବା, ଇନେ ବାଇଲ ବୁଲା ଗଦାବେ, ବାଇଲ ଗଦାଲା ପରେ ତାପରେ ପ୍ଲାଷ୍ଟିଂ ଷ୍ଟାର୍ଟ ହେବା ଏଟା ନୂଆଟା। ଆଉ ତାରପରେ ଆଜି ଭିତରେ ମାନେ ବି ଯେତ୍କି ଅଛେ ତ ଲୋକ୍ ସବୁ ଇଆଡ଼କେ କାମ କରବାନେ, ଯାର୍ କାମ କରବାରେ ସେ ବିଜି ଅଛନ୍। ଇଆଡ଼କେ ସବୁ ଦେଖୁଛ କେ? ସିଢ଼ିରେ ଉତରୁଛନ୍ ଏଇଟା, ଆଉ ରେତି ଫେତି ମାନେ ଆନବେ। ତ ଇନା କରି ବାଇଲ ଗଦା ହେବା। ଏଇଟା ଯେନ୍ଟା ଝରକା ଦେଖୁଛ, ଏଇ ଝରକାର ତାର ଧାର ଫାର ସବୁ ବନାବି ମୁଇଁ ଏଛେନ୍ କହିଦେଇଛେ, ଏଇଟା ସରାବୁ ବୋଲି କରି ଆଦେ। ତ ଇ କାମ ସବୁ ଦେଖ, ତଲ ତକ୍ ଏଇଟା ତଲ ଉପରେ କାମ ହେବା, କମ ସେ କମ ଏଇଟା 25 ଫୁଟ ଉପରେ କାମ ହେବା। ତାରପରେ ଉପରକେ ସମନୁ ଗଲା ଆର୍ ହାଇଟ୍ ଅଛେ ଉପର ନା ହେଲା। ତ ମୁଇଁ ତମକେ ଦେଖାବି, ତାରପରେ ଆଗକେ ଆର୍ ଖୁବ୍ ମସ୍ତ ଲାଗବା, ପୁରା ବଢ଼ିଆ ଲାଗବା, ଆଗକେ ଦେଖମା ଆସ ହେଲା। ଚଲ। ତ ଆମେ ସବୁ ଲୋକ୍ ନୂଆ ନୂଆ ବ୍ଲାଉଜ୍ ମାନେ ପିନ୍ଧିନୁ, ଦେଖ। ନୂଆ ବ୍ଲାଉଜ୍ ମାନେ ପିନ୍ଧିଛୁଁ ସବୁ ଲୋକ୍ ପୁରା ଝାକାସ୍ କରି। ବାଲ୍ ବନ୍ଧା ନା। ତ ଦେଖୁଛ କେନ୍ତା କାମ କବାର୍ ହଉଛେ ଯେ। ତ ହେନ୍ତା କର ପୁରା ଘାଣ୍ଟି ଚଟକି କାମ କବାର୍ କନୁ, କାଫି ଟାଇମ୍ ହେଲା ପରେ 1 ବାଜଲାକେ ଛୁଟି, ଖାଇବା ଛୁଟି। ତ ଏବେ ଖାଇବା ନେ ପୁରା ଡବେଇ ହେଇଛୁ। ଆର୍ ଗୋଟେ ଜିନିଷ ନୋଟିସ୍ କଲ କି ନାଇଁ ଯେ ମୋର୍ ବାହାଲା ଦାଢ଼ି ବେଛା ସେଭିଂ କରି ଦେଇଥିଲି କାଲି। ତ ଆଜି ଖାଇ ବସିଛେଁ, କାଣା ଖାଏମା ଦେଖ। ଖାଏମା ନାଇଁ, ଖାଇମି। ତମେ ତ ଖାଇଥିବ ନା କି କେନ୍ତା ଯେ, କମେଣ୍ଟ ନା ଲେଖି କରି ଜଣାବ ହେଲା। ଖାଇଛ ବୋଇଲେ ବି କାଁ କାଁ ଶାଗ୍ ତୁନ୍ ଖାଇଛ ଟିକେ କହେବ। ଆର୍ ମୁଇଁ କାଣା ଖାଉଛେଁ ଯେ ଦେଖଉଛେଁ ପୁରା ଟିଙ୍ଗ ଡାଙ୍ଗ ଟେକ୍ ଟେରେଁ। ଦେଖ, ଭାତ୍ ସାଙ୍ଗେ ଚେର୍ ଶାଗ୍, ତାର୍ ସାଙ୍ଗେ ଅଛେ ମୋଟା ଆଲୁ ବାଇଗଣର ତରକାରୀ ଆରୁ ନାନା ଘରେ ଦେଲା ଦାଲ୍। ଆର୍ ଏଇଟା ଅଛେ ମୋର୍ ଫ୍ରିଜ୍ ସାଙ୍ଗେ। ବାଃ, ରାପି ନେବା ପୁରା। ବାଃ ଗୋ। ହଁ, ଦେଖ। ବାଲ୍ ଠିଆ ହେଇଯିବା ନଗଟା। ଆମିଲ୍ ଲାଗିଛେ ପୁରା, ମସ୍ତ ଲାଗୁଛେ। ଖାଇଦେସି ଫଟାଫଟ, ସଟାସଟ ପୁରା, ହେଁ। No, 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 no. ଦେଖ, ଦେଖ, ଆମ କଲୋନୀକେ ଆସଲା ପରେ ନିକେ ଆମ ଘର ଭିତରେ ଗୋଟେ ସମ୍ପତ୍ତି ବାହାରିଛେ କେବଳଟା ଯେ ହେଲା। ଦେଖ, ଚିହ୍ନି ପାରୁଛ କେଟା? ମୂଷା ପୁଟେ ମରିକରି ପୁରା ନିକେ ରେପଟି ଯାଇଛେ ଆର୍ ଚଟନି ହେଇଯାଇଥିଲେ, ପାପଡ଼ ହେଇଯାଇଛେ ପୁରା। ଇଟା ନିକେ କେବେନୁ ମରିକରି ପୁରା ଘାଣ୍ଟି ଚଟକି ହେଇଯାଇଛେ ଯେ ଏରା ସବୁ ଲୋକକେ ଟିକେ ଟିକେ ଆରତି ଚଢ଼ଉଛେଁ ମୁଇଁ। ଦେଖୁଛ କେଁ? ଇଟା କାଁ ନେଇକରି ଟିକେ ଖେବଡ଼େଇ ଦେବାର୍ ପଡ଼ବା। लेकिन ये साला कर क्या रहा है यहाँ पे? ହେଲେ ଇ ରାତ ଭର ପୁରା ନେଇକେ ଘମ ଘମେଇ ଦେବା। ଏବେ ତ ଗମ ଗମ ଥିଲାନ, ଫିକିଦେଲି ସ୍ୱାହା। ସବୁ ଲୋକ୍ ଫୁଲ୍ ବିଜିନେ ଅଛେ ତା। ଦେଖ, ଦେଖ, ଗଦା ବଡ଼ା ନେ ଖୋ। ଏତ୍କି ପିଚକିଣି ଗୁଟେ ବସିଛେ ଏନେ, ମାକିଡ଼ି ଗୁଟେ। ତାପରେ ହେଦେ ଗୁଟେ ମାକଡ଼ି। ମାକଡ଼ି ମାନକର୍ କମି ନାଇଁ ଆମର୍ ଏନେ। କପଡ଼ା ଲତା ଚେଞ୍ଜ କରା ଚାଲିଛେ। ହଁ, ଏଟା ଆମର୍ ତନବୀର। ତନବୀର ଏଟା ଦୁଷ୍ଟ। କାଲକେ ତାକର୍ ଟାଇମ୍ ଆସଲା ନା, ଘରକେ ପଲାବେ ନା, କାଲ ଠାନୁ କଲେଜ ବନ୍ଦ ହେଇଯିବା। ଅଛରେ କାନ୍ଦ ପୁରା ଉଣ୍ଡି ଉଣ୍ଡି ଘେଁସରି ଘେଁସରି ଲଟକି ଫଟକି କରି ପୁରା। କାଲକେ ଯିବେ ନା ଘରକେ ବୋ। ବାଟର ଖାଟର କିଏ ଥିଲେ ଆନି ଆସବ କେସିଙ୍ଗା ଷ୍ଟେସନକେ ହେଲା। ଗାଧି ଯିମା କେରେ ଭାଇ? ଗାଧି ଯିମୁ ଏବେ, ଗାଧି। ଆମେ ଗାଧି ଯିମୁ, କାହାକେ ନାଇଁ କହେବ, ହେଁ? ଆଉ ଗୁଟେ ବଢ଼ିଆ ଜିନିଷ ଦେଖେଇ ଦଉଛେଁ ତାର ସାଙ୍ଗେ ସାଙ୍ଗେ, ହଁ ଦେଖ। ଇଟା କଲା ନାଇଁ ହୁଏ ନା ବୋଲେ ଘଷି ଦେଇଛନ୍ ନା, ତାକର କଲା କଡ଼େଇ ନା ସବୁ। କଲା ନାଇଁ ଲାଗେ ନା ପରେ। ହେନା ହେନ୍ତା କଲେ କଲା ନାଇଁ ଲାଗେ ନା, ଧୋଇବାକେ ଆସାନ ହେଇଯିବା ପରେ। ଧୋକେବାଜ ଇନସାନ। ମୁଇଁ ନାଇଁ ସେ। ଆର୍ କିଏ? ଖୁବ୍ ଅଛେ ହେନ୍ତା ହେଲା। ଯେ ଫିଲହାଲ ଆମେ ଗାଧି ଗୁଧା ଯାଇସୁଁ ସବୁ ଆରୁ ତାପରେ ପୁରା କେଚରା କେଚରା ହେଇଯାଇଛୁଁ ଆମେ। ଗଦା ବଡ଼ା କରସୁଁ, ସୁନ୍ଦର କରିଥ, ବଢ଼ିଆ କରିଥ ସବୁ ଲୋକ୍। ଆର୍ କାଲକେ ଫିର୍ ଥରେ ମିଲମା ଏଇ ଟାଇମ୍ ନେ, ତେତେ ବେଲ ସବକେ ନେଇକେ ଟାଟା ବାଏ ବାଏ, ଧ୍ୟାନ ରଖ। ଆରୁ ଶୁଭକାମନା ସବକେ, ଗୁଡ୍ ଡେ, ଗୁଡ୍ ନାଇଟ୍, ସବୁ କିଛି ଗୁଟେ ମାଡ଼ୁ ହେଲା, ଡେଗଲେ ଦେନି ବନ କରିଥ।